ଇହାନୁ ହେବା କେଁ? ହେବା ଯେ। ଇଟା ଲେପ୍ରୋସି ସର୍ଭେ। ହଁ, ହଁ। ବେଲେ କାର୍ ଛାଉ ଛୁଆ ଅଛେ କେଁ, ଏଭେ କାନେ ବି ଗେଟା ଗେଟା ହଉଛେ। ହଁ, ହଁ। ଆଖି ନିତ୍ ଝୁମଲା ବେଲେ, ଆଖି ବି ମୁଜି ନି ହେବା। ହେନ୍ତା କେଁ? ଇହାଦେ ଲାଇନ୍ ଝଟକା। ତାର୍ ଲକ୍ଷଣ ସେଟା। ଲକ୍ଷଣ, ତାର୍ ଲକ୍ଷଣ। ଝଟକା ବି ଆଙ୍ଗ୍ଠି ବି ମାରୁଛେ। ହଁ, ହଁ। କେତେବେଲେ ତଲି ପାଦ୍ ବି ହେବା ମରି ଯାଉଛେ। ହଁ, ହଁ। ତାର୍ ଲକ୍ଷଣ ନୂଆ ନୂଆ ରୂପେ ଦେଖୁଛେ। ଏଇଟା ଆମର୍ ଗାଁର ଆଶା ଦିଦି ମାନେ ଏଇଟା ଆଇଛନ୍, କାଣା କା ଲେପ୍ରୋସି ସର୍ଭେ କରିଛନ୍। କୁଷ୍ଠ ରୋଗ, କୁଷ୍ଠ ରୋଗର ନୂଆ ନୂଆ ଏଇଟା ବୋଲଛନ୍। ନୂଆ ନୂଆ ରୂପେ ଅପସନ୍ ମାନେ ବାହାରୁଛେ ବୋଲଛନ୍। ଲକ୍ଷଣ ମାନେ ବଦଲି। ହଏ, ହଏ, ହଏ। କର। ତାହେଲେ ସେଟା ଆମେ ସମସ୍ତଙ୍କୁ ପଚରାଉଛୁଁ, ତାକରଟା ଯେଟା ଦେଖିଲେ ଟେଷ୍ଟ ରିପୋର୍ଟ ଦେବ, ଉପରକେ ଯିବା ବୋଲ। ତାକୁ ହସ୍ପିଟାଲକେ ପଠାଉଛୁଁ। ତାର୍ ଯାର ବାହାରିଲା ଔଷଧ ପତ୍ର ଖୁଆଇକି ତାହାକୁ ଆରୋଗ୍ୟ କରାହଉଛି। ହଏ, ହଏ। ବାରମ୍ବାର କରାହଉଛି। ସବୁବେଲେ ତ କରାହଉଛି ଏଇଟା। ବରଷକ ଥରେ ବୋଲ। ହେନ୍ତା ଏ। ହଁ, ହଁ। ମନ୍ କଲେ ଖାଏ ଖାଏ ନି କେଁ? କେତେ ଜନଗଣନା କରବେ? ନି କହବାର୍ ଲାଗି। ନି କହବାର୍ ଲାଗି ତମେ। ଆମେ ଦୁଇ ଲୋକ୍ କରିଦେମୁ ଗୁଟେ। ଦୁଇ ଲୋକ୍ ନି କରମୁ ବେଲେ ବି ଜଣେ ହେଲେ ଅଲଗା କରିଦେମୁ। ହେଇଗଲାନ ଭାତ୍, ଏଟା ବରି ପାତଲ ଘଣ୍ଟା, ନିନି ଫିର୍ କହେଲା ଏଟା କର୍ଲା ଶାଗ୍ ଟିକେ। ଆରୁ ଏଟା ଫିର୍ ମୁଗ୍ ଦାଇଲ୍ ହେଇଗଲାନ। ଏଟା ଫିର୍ ଅମୃତମୁଡ଼ା ବେସର କର୍ମି, ଫିର୍ ରାନ୍ଧମି ଏଟା, ଆର୍ ହେଟା ଫିର୍ ମୂଲା ଶାଗ୍ ବଛା ହଉଛେ ରାନ୍ଧିବା। ଫିର୍ ଯିମା ଅଡ଼ିଟ୍ କରି, ଏଟା ସୁରସୋ ବେସର ଦେଇକରି ରାନ୍ଧମା ଅମୃତମୁଡ଼ା। ଉଇଲ୍ ଦେସୁନ୍ ଆଜ୍ ବି ନାଇଁ, କାଲ୍କେ ବି ନାଇଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଭିଡ଼ିଓଟା ତ ସକାଲୁ ଷ୍ଟାର୍ଟ ହେଇଗଲାନ। ହେଟା ଆସିଥିଲେ ଆମର୍ ନିକେ ଯେନ୍ ଆଶା ଦିଦି ମାନେ ସର୍ଭେ କରି, ତାପରେ ରନ୍ଧା ବଢ଼ା ମୋର୍ ସିଆଡ଼େ ଅଧା ପୁରା ସରିଗଲାନ। ଟାଇମ୍ ପୁରା ଏଛେନ୍ ହେଇଗଲାନ 10 ବାଜିଗଲାନ। ନିନି ଖାଇକରି ସ୍କୁଲ୍ ବି ଗଲାନ। ମୁଇଁ ଫିର୍ ଯିବାର ଅଛେ ଅଡ଼ିଟ୍ କରି, ଖାଇ ପିଇ କରି। ହେଟା ଅମୃତମଡ଼ା ସନ୍ତଲା ଟିକେ ବସେଇଛେଁ, ବେସର ଦେଇକରି ରାନ୍ଧୁଛେଁ, ନି ରାନ୍ଧବାର୍ ତେଲ୍ ପାତଲଘଣ୍ଟା ବେସର ପକେଇଛେଁ, ଆରୁ ହେଟା ଅମୃତମଡ଼ା ପକାମି ଇହାଚିନ୍। ଆରୁ ଇଆଡ଼େ ଟିକେ ଏଇଛେନ୍ ବେଲେ ଭିଡ଼ିଓ ଟିକେ ଷ୍ଟାର୍ଟ କରସି ବଏଲି, ଆପଣମାନଙ୍କର ସାଙ୍ଗେ ହେଲୋ ହାଏ ଟିକେ କରସି, ଆପଣଙ୍କର ଭଲ୍ ମନ୍ଦ ବୁଝସି ଟିକେ ବଏନି। ଆର୍ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ତ ବୁଧବାର, ମଗଶିର ମାସର ବୁଧବାର ଦିନଟା। ଗୁରୁବାର ଦିନୁ ବୁଧବାର ଦିନ ବହୁତ ଭିଡ଼ ଫ୍ରେଣ୍ଡସ୍। ଆପଣମାନେ ସମସ୍ତେ ମା ମାନେ ତ ଜାନିଛନ୍, ଘର ଦୁଆର ପୁଛାପୁଛି, ସଫା ସୁତର, ମଜା ଘଷା, କେତେ କପଡ଼ା ଲତା କଚାକୁଚି, କେତେ କାଣା ଯେ ନି କହୁନ। ଏଟା ମୁଇଁ ତ କାଲି ରାତିରେ ଏକା ମୋର୍ ଏରିଆର ଘର ଦୁଆର ସବୁ ପୁଛି ଦେଇଛେଁ। ଆର୍ କାଲି ସକାଲୁ ଏକା ପୁରା 4 ବଜେନୁ ଉଠିକରି କତଲି ପଟା, ବେଡ଼ସିଟ୍ ପତର ସବୁ ସଫା ସୁତର କରିଦେଲି। ଆରୁ ସନ୍ଧ୍ୟାରେ ଏଟା ରାତିରେ ଘର ପୁଛା ସାରିଦେଲି। ଆର୍ ଏବେ ଟିକେ ହେଟା ଅଛେ ନାନୀ ଫିର୍ ଇଆଡ଼େ ଘଷା ଲିପା ସାରିଦେଲି ନ, ସବୁ ଚକଚକି ଗଲାନ ଆମର୍ ସବୁଆଡ଼େ। ଆରୁ ଏଇଟା ତ ସେ ପହେଲା ପାଲି ବଏଲେ ପ୍ରଥମାଷ୍ଟମୀ ନି ଗଲେ ଝୁଟି ନି କଟା ହୁଏ ନା, ଖାଲି ମହାପ୍ରଭୁ ଜାଗାରେ ଟିକେ କଟା ହେବା। ଆରୁ ମୁରୁଜରେ କାଟଲେ ହେସି, ବାକି ସେ ବେଲ୍ ମାନକୁ କିଏ ସୁର୍ ପାଉଥିଲା, ଏଇଟା ମାନେ ଏବେ ଏବେ ସୁର୍ ପାଉଛୁଁ। ଏଇଟା ମା ତ ଆମର୍ ନାଇନ, ପହେଲା ଆମର୍ ଗୁରୁବାର ହେବା ମାଙ୍କର ବିନା। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭାତ ଭୁତା ଖାଏମା ନ ଯାଉଁ, ଫିର୍ ବହୁତ ଲେଟ୍ ହେଇଯିବା ଆମର୍ ଇନକେ। ଫିର୍ 11 ବଜେକେ ବସ୍ ଆଏସି, ବସ୍ ପଲେଇ ଗଲେ ଫିର୍ ଆଜ୍ଞା ନାଇଁ ଦେବେ ଯେ, ଆଜ୍ଞା ଫିର୍ କାଏଁ ହଇରାଣଟେ ହଉଥିବେ। ଆମର୍ ଇନେ ଫିର୍ ଆଜି କାଏଁ ପ୍ରୋଗ୍ରାମଟେ ହଉଛେ ବୋଲଛନ୍, ମନ୍ତ୍ରୀ ପ୍ରୋଗ୍ରାମ ପରେ YCT ବାଲେ କରୁଛନ୍ ସେଟା। ଆରୁ ଠିକ୍ ଅଛେ, ଦେଖୁଁ କାଣା କାଣା ହଉଛେ। ଯୋଉ ମୁଇଁ ହେଟା ଅମୃତମଡ଼ା ସନ୍ତଲି ଦେସି। ଆରୁ ଖରା ପୁରା କେତେ କଲାନ। ଏଟା ଫିର୍ ମୂଲା ଶାଗ୍ ରାନ୍ଧମୁ ବୋଲୁଥିନୁ, ଉଇଲ୍ ଶାଗ୍ ଆନଲେ ବେଲେ ଫିର୍ ଉଇଲ୍ ଶାଗ୍ ରାନ୍ଧମୁ, ଉଇଲ୍ ଶାଗ୍ ବଛା ହଉଛେ। ଆମେ ତ ଖାଏବାର୍ ନାଇନ, ଉଇଲ୍ ଶାଗ୍ ଖାଏବାର୍ ନାଇନ, ଭଲ୍ ଲାଗ୍ସି ବାକି। ଉଇଲ୍ ଶାଗ୍ ବଢ଼ିଆଟା ଛୁଆ ଛୁଆଟା ପୁରା। ଏଟା ମୂଲା ଶାଗ୍ ବଛା ହେଇଥିଲା ନ, ଏଟା ଫିର୍ କୋବି ଶାଗ୍, ମୂଲା, ଗଦା। ଆଜ୍ ବଜାର୍ କିନି। ଏଇଟା କାଣା ଗା, ଏଇଟା ମୁଇଁ ସୁରସୋ ବେସର ଦେଇ ଦେଇଛେଁ, ପାତଲଘଣ୍ଟା, ଏଇଟା ଅମୃତମୁଡ଼ା ସନ୍ତଲିମା, ଏଇଟା ଏକା ସାଙ୍ଗେ ନ ସିଟି ମାରିକରି ହେଇଯିବା ବୋଲଛେଁ। ମାକଡ଼ କାଲି ଢୁଲେଇ ଦେଲା ଆମର ଅମୃତମୁଡ଼ା ଗଛକେ କିନି, ଝଡ଼ି ଯାଇଛେ ସବୁବେଲେ। କାଁ କରବ, ସନ୍ତଲି କରି ରାନ୍ଧିକରି ଖାଇଦେବାରଟା କିଏ ନି ପାରେ। ଖାଇ ବସିଛନ୍। ଏଇଟା ଟାଇମ୍ ହେଇଗଲାନ କେତେକା, 10 ବାଜିକରି 55। ବା ବସ୍ ଉଠବାନ ଯୋ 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 ଯୋ। ଆମର ବୁଢ଼ା ମାଷ୍ଟ୍ରେ ଖାଇ ବସିଛନ୍। ଚାଲଲି ଫିର୍ ମୁଇଁ ଏଇଟା। ଆରୁ ଟାଇମ୍ ତ ପୁରା ନି କହନ ହେଇଯାଉଛି, ବସ୍ ଫିର୍ ଆଉଥିବାନ। ଏବା କ୍ଲିପ୍ ନି ଲଗାନି ଯେ ବାଲ୍ ଉଡ଼ବା ଯେ ରେ, ଚଲବା। ଶାଗ୍ ବାଛି ନି ସାରବାର୍ ତେଲ୍ ହେତ୍କି ବେଲୁ ବଲ। ମହାନ ମୁସ୍କିଲ୍। ଉଇଲ୍ ଶାଗ୍ ବାଛବାରଟା ଏନ୍ତା ହେସି ନ ବୋ। 10:56, ଇନକେ ଆମର୍ ଇ ଛକ୍କେ 11 ବଜେକେ ଆଏସି, ବାକି ଆଉଥିବା ନ ବି କାଏଁ ଯେ କିଏ ଜାନେ। ଆମର୍ SHG ମା ମାନେ ତ ବାଟେ ଭେଟଲେ କଥାବାର୍ତ୍ତା କେତେ କାଣା ଜାନୁଛନ୍ ଆର୍ କାଣା କହେମି। ଶୀତ୍ କରସି ବୁଆ, ବସ୍ତି ବସଲେ ଆସ୍ଲା ବେଲକେ ସ୍କାର୍ଫ ତ ଧରିଥିସି, ନି ଉଢ଼େ, ଆଜି ଉଢ଼ମା ବୋଲଛେ। କ୍ଲିପ୍ଟେ ନି ଲଗାଲେ ବାଲ୍ ଉଡ଼ି ଯାଏସି। ସିଧା ନି ଦିଶୁଛେ, ହେନକେ ହେନେ ଠିଆ ହେଇଥିଲେ ବସ୍ ଆଏସି। ଆରୁ ଆମର୍ ଗାଁରୁ ଇଟା, ଆମର୍ ଗାଁ ରାସ୍ତା ଇଟା, ଇଟା। 10:55, ମିନିଟେକେ ଏତ୍କି ଦୂର୍ ପଲେଇ ଆଇନି। ଏତେ ସ୍ପିଡ୍, ଯେତେ ବି ସ୍ପିଡ୍ ଚାଲେ, ଏତେ ସ୍ପିଡ୍ରେ ଚାଲି ପାରୁଛେଁ ବୋଲି ବି ମୋର୍ ବି ବିଶ୍ୱାସ ନି ନ, ଏଛେନ୍ ଦେଖଲାକେ ଜାନି ପାରୁଛେଁ। ଟାଇମ୍ ଦେଖଲି ଯେ ଘରେ ହେଟା 10, ଆମର୍ ସେ ଡିଜିଟାଲ୍ ଘଣ୍ଟାରେ 10:55 କି କେତେ ଗୁଟେ ହେଇଥିଲା କାଁ ହେଲା। ଇନକେ ଆସ୍ଲା ବେଲକେ 10:55, ଛକ୍କେ ଆସୁ ଆସୁ ଏଇ ଛକ୍ରେ ଇନକେ ବସ୍ ଆସ୍ବା କି ନି ଏଇଟା ଇନକେ। ଏଇଟା ଏଇ ଗଛ୍ ତଲେ ଠିଆ ହେଇଛେଁ, ପଛଆଡ଼େ ତ ଆମର୍ ଡାହିମାଲ୍ ହେଟା ଘର୍ ମାନେ ଯେନ୍ ଦିଶୁଛେ। କାଲ୍କେ ଫିର୍ ଗୁରୁବାର, ଆଏଜ୍ ଫିର୍ ବୁଧବାର, କାମ୍ ଦାମ୍ ସବୁ ସରେଇ କରି କାଲ୍କେ ଗୁରୁବାର ଫିର୍ ସେମାନେ ତ କରି ଆସ୍ବ ବୋଲଛନ୍ ଯେ ଦେଖମା, ସୁବିଧା ହେବା ବେଲେ ଯିମା ଫିର୍। ସବୁ କାମ୍ ସରେଇ କରି ପୂଜା ପାଠ, ହେନ୍ତା ବି ତ ଗୁରୁବାର ଦିନ ଜଲ୍ଦି ସରସି ନା ସବୁ କାମ୍ କବାର୍, ହେନ୍ତା ବି ଖିରି ପିଠାନୁ ସବୁ ହେଇଯାଏସି ଜଲ୍ଦି ଆରୁ ସରି ଯାଏସି। ଜର ଆଏଜ୍ କାଇଁ ନେ, ମୁଇଁ ଟିକେ ଯିବ ବୋଲିଥିନି କିନି ଆମର୍ ବସ୍ ଷ୍ଟେସନ୍କେ, ହେଥିର୍ ଲାଗି। ଆଜ୍ଞା ଫିର୍ ପଲେଇଛନ୍ କେ ବୋଲେ ସେ ଯଉଥିଲେ ହେନ୍ତା ବୋଲେ ମୁଇଁ ଏନେ ଠିଆ ହେଇଥିନି ବୋଲେ ଆଇଛନ୍ ଆରୁ ଯଉଛନ୍ ତାକର୍ ଅଫିସ୍କେ। ଇଟା ତ ବସ୍ ଆସିଗଲା ଆମର୍ ଛକ୍କେ 11 ବାଜିକରି 10 ମିନିଟ୍କେ, ଆର୍ ଇଟା ମୁଇଁ ଚଢ଼୍ଲିନ ବସ୍କେ। ଆଉ କେତେ ଲୋକ୍ ଅଛନ୍ ବୋଇଲେ ଇଟା ବସ୍ର ଭିଡ଼ିଓ ଟିକେ କରୁଥିଲି। ଆରୁ ଆଜି ଟିକେ ଲୋକ୍ ଅଛନ୍, ବଜାର୍ ଦିନ୍ ଫିର୍ ଥିଲା କିନି, ହେଥିର୍ ଲାଗି। ଇଟା ମ୍ୟୁଜିକ୍ ବାଜୁଥିଲା। ଆମର୍ ଅଡ଼ିଟ୍ ଜାଗାରେ ଇଟା ବସ୍ସୁଁ ଇଟା, ଆର୍ ଆଗ୍କେ ତ ଭିଡ଼ିଓ ନାଇଁ ଏତ୍କି ନ। ବୋଇଲେ ଯେ ଇଟା 3:30ରୁ କାମ୍ ବନ୍ଦ କରିଦେଲୁ, ଆରୁ କାଲି ତ 4:30କେ ଗଲା ବସ୍, ଆଜି ବାକି ଇଆଡ଼େ 3 ବଜେକେ ଯାଇଛେ ବୋଲଛନ୍ ଦଶପୁର ଆଡ଼େ, ବୋଇଲେ ଇଟା ଆଇକରି ଛକ୍ ନେ ଆରୁ। ଗଲା କେଁ ହାଡ଼େ ବୋଲଛନ୍ ଛୁଆମାନେ ତ କିଛି ନି। ଏଟା ତ ଆମକୁ ଗୁଟେ ମେମ୍ବରଟେ ଠକିଦେଲେ କିନି, କେତେ ଗା 3:30ରୁ ବସ୍ ଇଆଡ଼େ ଗଲାନ ବୋଇଲେ, ଆମେ ପୁରା ଆଇକରି ଥିଲୁ ଏଇଟା, ଫିର୍ ଅଧା ଘଣ୍ଟା ମାଉସୀ ଘରେ ବସଲୁ, ତାକର ଗ୍ରୁପ୍ ଅଡ଼ିଟ୍ କଲୁ। ସେଇଟା ଆମର ପଛ୍ ନି ଛାଡ଼ବାର୍, କାଣା ଟିକେ ଖାଇବ ଖାଇବ ବୋଲଛନ୍ ଯେ ଆମେ ନି ଖାଉନ, ପଲାମୁ। ଆମର ଦିଦିମାନଙ୍କୁ ଧନ୍ୟବାଦ, ମୂଳୁ ଶେଷ ତକ୍ ଆମର ସାଙ୍ଗେ ରହୁଛନ୍। ହଏ, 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 ବସ୍ ଆସିଗଲା। ଏନେ ଅଟକିବା ଯେ। ଆଏମୁ ଗୋ, ଆଏମୁ ଯେ। ବସ୍ ଇଟା ଆମର୍ ଲାଗି ଚଲୁଛେ, ନା କି ଚଲୁଛେ ବୋଲଥନି ମୁଇଁ। ଦୁଇ ଚାରି ଲୋକର୍ ଲାଗି ବସ୍। ଦେଖୁନ୍, ଆମେ ଦୁଇ ଲୋକ୍, ହେଟା ଦୁଇ ଲୋକ୍, ଚାରିଟା ପ୍ୟାସେଞ୍ଜର ଇଟା ପାଇଛେ, ମାତ୍ର 20 ଟଙ୍କାରେ ଯାଉଛେ। ଆସ୍ଲା ବେଲେ ଟିକେ ଥିଲେ ହେଲେ ଲୋକ୍, ଇଟା ଗଲା ବେଲେ ତ ଏତ୍କି ନ ବି, କାଣା କରବ ହେଲେ, ବାଟ୍କେ ଘାଟ୍କେ ଫିର୍ ହେନ୍ତା କେତେଟା ଭେଲ୍ ବାହାରି ପାରବେ। ବାକି ଚଲୁଛେ ଗଭର୍ନମେଣ୍ଟର ଯେନ୍ତା ବି ହଉ ସେବାଟେ ବଢ଼ିଆଁ, ଠିକ୍ ଅଛେ ନ, ଆର୍ କାଣା କର୍ମା। ଇଟା ଫିର୍ ଆମର୍ ଦିଦିଙ୍କର୍ ଗାଁ ଆସିଗଲା ବିଲେଇକାନି, ଆମର୍ ବି ଗାଁ ବିଲେଇକାନି ଯେ ଆମେ ତ ଡାଇମାଲରେ ରହେସୁଁ, ବିଲେଇକାନିରେ ନି ରହେବାର୍ ନ। ଏଟା ସେ ଉତରିଲେ। ମୁଇଁ ଉତରିଲି ଇଟା, ଆର୍ ଇହାଛିନ୍ ଘରକେ ଗଲେ କେତେ କାମ୍ ବାଟ ଦେଖୁଛି ଯେ ନି କହନ। ଡ୍ୟୁଟି ଗଲେ ଆର୍ ଚଲମା ହେଲେ କି ଛୁଟିଆ ମୁଟି, ଛୋଟ୍ ହେଲେ ବି ଡ୍ୟୁଟି, ବଡ଼୍ ହେଲେ ବି ଡ୍ୟୁଟି। ମିନି ବି ସ୍କୁଲ୍ ନୁ ଆସ୍ବା ନ। ଆରେ, ଆର୍ କେତେ କାମ୍ ଅଛେ ଦେଖେଇ ଦଉଛେଁ। ଆଜ୍ଞା ଏଟା ଖୁଲିକିନା ଖାଇକରି ସିଆଡ଼େ ଥିଲେ ସିନା ମାନେ ମାଜି ଦେତେ କାଣା। ଆର୍ ଉପରେ କପଡ଼ା ଅଧା ଶୁଖୁଛେ, କେତେଟା ଘିଚ୍ମା ଯେ, ତାପରେ ଶାଢ଼ୀ ପଟା ପାଲ୍ଟିମା କି ଯାଁ କର୍ମା। ଦିନ କେନେ ନି ଘିଚ୍ଲେ ଫିର୍ ଚାଏଁ କରି ଯିବା। ଆରୁ ହେଟା ଯେ ଆଜି ଫିର୍ ତ ହେନ୍ତା ଏଇଟା କାଣା କା ଝୁଟି କାଟବାର୍ ନାଇନ କାଲକେ। ସକାଲୁ ଟିକେ ଖାଲି ପୂଜା କଲା ଜାଗା ଥି। ଆଏ କେ ଖାଉଛେ ନି, ହେଟା ଘିନି ଆନିଛେ ଦୁକାନୁ ଆରୁ। ଦିନେ ଖରା ନି ଯାଇକରି କପଡ଼ା ମାନେ, ଖରା ଗଲା ପରେ କପଡ଼ା ମାନେ ନି ଘିଚବୁ ବୋଲେ ଚାଏଁ ଚାଏଁ କରସି। କମଲ୍ ମାନେ ବି ଟିକେ ଶୁଖେଇଥିନି, ଘିଚି ଦଉଁ। ସବୁ ଶୁଖା ଖଡ଼ଖଡ଼ ହେଇକରି ତ ଶୁଖିଗଲାନ। ଚାଲିଛେ କାମ୍ କବା, କମ୍ବଲ୍ ମାନେ କାଢ଼ବାରଟା। ଶୁଖା ହେଇଥିଲା, ଖରା ଦିନେ ଟିକେ ଶୁଖେଇ ଦେଲେ ଭଲ୍ ଲାଗ୍ସି। ଖରା ଦିନେ ବୋଲଛେଁ, ଶୀତ୍ ଦିନେ ଗା କମ୍ବଲ୍ ମାନକୁ ଟିକେ ଖରାରେ ଶୁଖେଇ ଦେବ ବେଲେ। ଫିର୍ ଇହାଛିନ୍ କଞ୍ଚା ମୁଗ୍ ଦଲମା, କାଲକେ ବୁତରାବାର୍ ଲାଗି ଇହାଛିନ୍ ଦଲି ଦେଇଥିମା। ଆରୁ ଏଟା ଦୁଇ ମା ଝି ଲେଖା ପଢ଼ା ଟିକେ କରୁଥିଲୁ। ଏଟା କାଣା ଖାଉଛୁଁ ଦୁଇ ମା ଝି? ମୁଗ୍ ଦାଏଲ୍। ଫିର୍ ମଜା ଖସା ଗୁଟେ ଅଛେ। ଆଜକା ଖୁରିଗିନା ଭାତ ଗଞ୍ଜ ଗୁଞ୍ଜା ସବୁ। କାଲକେ ଗୁରୁବାର ଲାଗି। ଚାଲ ଖାଇବା ନା, ଚାଲ। ମୁଇଁ ତ ରାତି ନି ଖାଇବା ନ, ଉପାସ ଡାଏଟ୍। ଏଟା ମୁଗ୍ ଦାଏଲ୍। ଆର ପାଲି ନୁ ଏତ୍କି ବେଲେ। ଏଟା ତ ସଦା 32 ଥର ଝୋଜା ଚାବି ହେବା। ଆର ପାଲି ନୁ ଏତ୍କି ବେଲକେ ଝୁଟି କଟା ହଉଥିବା, ନାଇଁ ବୋ? ପ୍ରଥମାଷ୍ଟମୀ ନି ଯିବାର ତାଲ୍ କେନେ, ହେଥିର୍ ଲାଗି। ଠିକ୍ ଅଛେ, ଯୋଉ ଭାତ ତ ନାଇଁ ଦେମାନ, ଖାଇବେ ଦୁଇ ବାପ ଝି। ଫିର୍ ମଜା ମସା କର୍ମା। ମୋର୍ ଖାଇବାକେ ମନ୍ ନି ଲାଗବାର୍। କେନ୍ତା? କେନ୍ତା? ଆଲୁ ଭଜା ଦାଏଲ୍। ଏଟା ଫିର୍ ଏଟା ଭାତ ତ ନାଇଁ ଦେନି, ମାନେ ଖାଇବେ, ଆର୍ ମୁଇଁ ତ ଭାତ ନି ଖାଇବାର୍, ରାତି ଡାଏଟ୍ ଟିକେ ରହୁଛେଁ। ବେଲେ ହେଥିର୍ ଲାଗି ଏଟା ଅମୃତଭଣ୍ଡା ତରକାରୀ ଆରୁ ଦଉଛେଁ, ଦଉଛେଁ। ଆଲୁ ଭଜା, ଦାଏଲ୍, ଅମୃତଭଣ୍ଡା ତରକାରୀ ମୁଇଁ ନି ଖାଇ, ସକାଲେ ରାନ୍ଧଲି ଆର୍ ବେଲେ ରାନୀକେ କହିଥିଲି ମତେ ଟିକେ ରଖିଦେଇଥିବ, ଖାଇ ଦେଖ୍ମି ବୋଲିକିରି। ବେଲେ ହେଥିର୍ ଲାଗି। ହଁ, ଯେତେ ଖାଇବାର ଅଛି ଖା, ନି ହେଲେ ଛିଲକି ଦେମା, ଖାଇଦେବା। ଥଣ୍ଡା ଟିକେ ଟିକେ ଲାଗୁଛେ, ବାହାରେ ବହୁତ ଥଣ୍ଡା ଲାଗୁଛେ ରେ ବା, ନି କହନ ପୁରା। ନାଇଁ, ନାଇଁ, ହେଟା ତରକାରୀ ବି ଖାଇମି ବେଲେ, ଆଲୁ ଭଜା, ଦାଏଲ୍, ମୁଇଁ ଦାଏଲ୍ ଆର୍ ତରକାରୀ ଖାଇମି, ଭାତ ନାଇଁ। ଖାନା ପିନା ସରଲା, ମଜା ଘଷା ବି ସରଲା, 9 ବାଜିକରି 57 ମିନିଟ୍ ହେଇଛେ। ଆରୁ ଶୀତ୍ ଦିନର୍ ରାଏତ୍ ତ ଜଲ୍ଦି ସରେନି ଜାନିଛନ୍। ପାଏନ୍ ଟିକେ ହେଟା ଚଲେଇ ଦେଇଛେଁ ଯେ ଆବାଜ୍ ହଉଛେ। ହେଟା କରିକିନା ମଜା ଘଷା, ପୂଜା ସାମାନ ସବୁ, ଗଞ୍ଜ ଗୁଞ୍ଜା ସବୁ, ସବୁ ମଜାମଜି ସରିଗଲାନ। ସେଆଡ଼େ ନେଇକରି ରଖି ବି ଦେଲିନ। ଆଉ ଏଟା ଘର୍ ଟିକେ ଖାଇଲା ଜାଗା ଟିକେ ପୁଛି ଦଉଛେଁ। ଆଉ ହେଟା ବେସିନ୍ ବି ଟିକେ ସଫା କରିଦେଲି। ତାପରେ ଶୁଇମା, ତାପରେ ତ ଜଲ୍ଦି ଉଠମା କାଲକେ। ଯେତେ ଆର୍ଲିୟର ହେବା ସେତେ, 2 ବଜେ, 3 ବଜେ, ଯେତେ ବଜେ ବି। ଆଜ୍ଞାଙ୍କୁ ହେଟା ମୁଇଁ କହୁଛେଁ, ତମେ ଯେତେବେଲେ ବି ଉଠବ, 2-3 ବଜେ, ସେତେବେଲେ ମତେ ଉଠେଇଦେବ ବୋଲିକରି। ଆରୁ ଏଟା ତ ଜାନିଛନ୍, ମା ଥିଲେ ଇ ଲୋକକେ ଟିକେ ହେତ୍କି ଇଟା ନି। ଏଟା ମା ଯାଇକରି ପହେଲା ଆମର୍ ନିଜେ ସବୁ ଜିନିଷ୍ କରବାର୍ଟା। ବେଲେ ନିଜେ ଟିକେ ଆଗରୁ ଉଠିକରି ନାନୀ ହେନ୍ତା ବି ସବୁ ଜିନିଷ୍ କରି ଇଟା ସବୁ ମୁଗ୍ ମୁଗା ସବୁ ଇଟା କରିଥିଲେ। ବେଲେ ଆମେ ଡ୍ୟୁଟି ଅଡ଼ିଟ୍ରେ ଯାଇଥିଲୁ, ଆସ୍ଲା ବେଲକେ ଏଟା ମୁଗ୍ ମୁଗା ଦଲା ଦୁଲିକି ହେଟା ସାରି ଦେଇଥିଲେ। ବେଲେ ମୁଗ୍ ବରା କରବାର୍ ଲାଗି କାଲକେ ପହେଲା ପାଲି କିନି ମୁଗ୍ ବରା ହେଟା ହେବା, ମୁଗ୍ ବରା, ଦୁଦରା ଖିରି ହେନ୍ତା କରି। ବେଲେ ହେଥିଲାଗି ମୁଗ୍ ମୁଗା ବି ଦଲି ଦୁଲା ଦେଇଥିଲେ ନ, ରଖିଥିଲେ। ହେନ୍ତା ନି ସେ ମା ଥିଲେ ଗୁଟେ ଅଚିନ୍ତା ପୁରା ଲାଗୁଥିଲା। ତାକର୍ ଯାଇକରି ଇଟା ପହେଲା ଇ ବର୍ଷ ମୋର୍ ପୂଜା ହେବା। ଏଟା ପୁଛି ଦଉଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା। ବୁଧବାର ଦିନ ତ କାମ୍ କବାର୍ କାଣା ଯେ ଜାନିଛନ୍ ପୁରା। ମଗଶିର୍ ମାସର୍ ବୁଧବାର ଦିନଟା ବହୁତ ଭିଡ଼, ଗୁରୁବାର ଦିନ କମ୍। ଆରୁ ମଗଶିର୍ ମାସର୍ ବୁଧବାର ଦିନଟା ସାରା କାମ୍ କରା ପଡ଼୍ସି। ଆର୍ ମଗଶିର୍ ମାସର୍ ତ ମା'ଙ୍କର ପୂଜା କେନ୍ତା କରି ଜଲ୍ଦି କର୍ମି, ଜଲ୍ଦି ଭୋଗ ଲଗାମି, ହେ ମୁଡ଼େ ଥିବ କିନି ପୁରା। ଆର୍ ଫିର୍ ଇଆଡ଼େ ଛୁଆମାନେ ସ୍କୁଲ୍ ଯିବାର୍ ଥିବା, ଆଜ୍ଞା ଫିର୍ ଡ୍ୟୁଟି ବେଲେ ଜଲ୍ଦି କେନ୍ତା କରି ସରବା ବୋଲୁଥିବ। 10 ବଜେ ଭିତରେ ହେନ୍ତା ସରିଯାଏସି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍ଟି ଟିକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆପଣମାନଙ୍କର ସାଙ୍ଗସାଥିରେ ସେୟାର କରିଦେବେ, ଯେନ୍ତା ଭିଡ଼ିଓ ଏନ୍ତା ମୋର୍ ଦେଖବାକେ ପାଇବେ। କେତେବେଲେ ତ ଭଲ୍ ଭିଡ଼ିଓ, କେତେବେଲେ ତ ଖରାପ୍ ଭିଡ଼ିଓ। ଅଧା ଲୋକକେ ଏନ୍ତା ଭିଡ଼ିଓ ମାନେ ବୋର୍ ଲାଗ୍ସି, ଅଧା ଲୋକକେ ଏନ୍ତା ଭିଡ଼ିଓ ମାନେ ଭଲ୍ ଲାଗ୍ସି। ସମସ୍ତଙ୍କୁ ସବୁ ଜିନିଷ୍ ଆର୍ ସମାନ ଲାଗ୍ସି ହେଲେ କେଁ? ରହୁଛେଁ ଫ୍ରେଣ୍ଡସ୍, ଅଧିକା ବକର୍ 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 ନି ହୁଏନ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା।